ମାନେ ବରା ଘୁଗୁନି ନ ଖାଇଲେ ଗୋଟେ ପିଲା ଘରୁ ବାହାରି ନଥିଲା। ବରା ଘୁଗୁନି ଖାଇଲେ ଘରୁ ବାହାରିବ। ଗଲା ବେଳକୁ ଗୁପଚୁପ, ଖରାବେଳେ କ୍ୟାଣ୍ଟିନରେ ବରା ସିଙ୍ଗଡ଼ା, ସନ୍ଧ୍ୟାବେଳେ ଗୁପଚୁପ, ରାତିରେ ଚାଉମିନ ରୋଲ ଖାଇକି ଶୋଇବୁ। ଆରେ, ଆମ ଭ୍ଲଗ ଚାଲିଛି ବା। ଆମର ଭ୍ଲଗ? ହଁ, ମୁଁ ତମର ଭ୍ଲଗ ଲଗେଇଛି। ଆଜି କଣ ଖାଉଛ ବାବାଇ? ମୁଁ ଖାଉଛି ବିସ୍କୁଟ ହରଲିକ୍ସ। ବିସ୍କୁଟ। ଆରେ, ଏଇ ତ ମଟର ଖାଉଛ। ଅଙ୍କଲ, ତମେ କଣ ଖାଉଛ? Junk food. ବରା। ସାବାସ୍! ଘୁଗୁନି। ବରା ଘୁଗୁନି କି ଟେଷ୍ଟି। ଅଙ୍କଲ ସବୁଠୁ ଟେଷ୍ଟି ଜିନିଷ ଖାଉଛନ୍ତି। ଆକ୍ଚୁଆଲି ମୁଁ ସାନ୍ଭି, ହଁ? ଆକ୍ଚୁଆଲି ମୁଁ ସେ ବରା ଘୁଗୁନି ଅନେଇକି ମୁଁ ବି ଏଇଟା ପାଟିରେ ପଶି ଯାଉଛି, ମାନେ ବରା ଘୁଗୁନି ଅନେଇକି। ଆକ୍ଚୁଆଲି ମୁଁ ଗୋଟେ ମଜା ଜିନିଷ କହିବାକୁ ଯାଉଛି। ମାମାକୁ ଗୋଟେ ଜିନିଷଟା ଡର ଲାଗୁଛି, ସେଇଟା ହଉଛି ବରା ଘୁଗୁନି। ଯାହା ହଉ, କି ଭାଗ୍ୟ ଦିନ ଥିଲା। ମାନେ ବରା ଘୁଗୁନି ନ ଖାଇଲେ ଗୋଟେ ପିଲା ଘରୁ ବାହାରୁ ନଥିଲା। ବରା ଘୁଗୁନି ଖାଇଲେ ଘରୁ ବାହାରିବ। ଏବେ କାହିଁକିନା ବରା ମୋ ଦେହ ବହୁତ ଖରାପ ହଉଛି ଏଗୁଡ଼ା ଖାଇକି। ଏବେ ବୁଝିଲ? ଛାଡ଼ି ଦେଇଛି ଖାଇବା। ଏତେ ଜଲ୍ଦି ବୁଝିଗଲ? ଏତେ ଜଲ୍ଦି? ଲୋ ମୋ ବାପ। ମେଡିକାଲ ବାର ବାର ଯିବାକୁ ମତେ ପଡୁଛି ଏଗୁଡ଼ା ସବୁ ଖାଇକି, ସେଥିପାଇଁ ନ ଖାଇବାଟା ବେଟର। ଯେମିତି ପୁରୁଣା କାଳର ଜୟର ଗୋଟେ ଫିଲ୍ମ ଥିଲା, ମାନେ ଗୋଟେ ଜାଗାରେ ଶୁଖୁଆ ଟଙ୍ଗେଇ ଦେବ, ସେ ଶୁଖୁଆକୁ ଅନେଇ ଭାତ ଖାଇ ଚାଲିବ। ତାକୁ ଦେଖିକି ଖାଇଦେଲି, ସେଉ ଖାଇଦେଲି। ସେ ଫିଲ୍ମ ନାଁ ହଉଛି ରଣଭୂମି। ରଣଭୂମି। ରଣଭୂମି? ଜାଣିଛି ଆଉ। ମାନେ ଶୁଖୁଆ ଟଙ୍ଗେଇ ଦେବ, ଶୁଖୁଆକୁ ଅନେଇ ଭାତ ଖାଇ ଚାଲିବ। ସେମିତି ମୁଁ ବରା ଘୁଗୁନି ଦେଖିକି ଗୋଟେ ଖାଇ ଚାଲିଛି। ଓହୋ, ମାନେ ଏଇଟା ବରା ଘୁଗୁନି ଭାବିକି ଖାଉଛ? ଭାବିକି ଖାଉଛି, କଣ କରିବା, ଭାଗ୍ୟ ନାହିଁ ଖାଇଲା। ସମସ୍ତଙ୍କର ବୟସ ଅଛି, ଏଜ୍ ଅଛି, ସେଟା ଖାଉଛନ୍ତି। ହଁ, ଆମ ବୟସରେ ମୁଁ ଖରାବେଳେ ଗୁପଚୁପ ଖାଇକି ରହେ, ଭାତ ଖାଏନି, ଖରାବେଳେ ଗୁପଚୁପ ଖାଇବି। ତମେ ମତେ ଗୋଟେ ଷ୍ଟୋରି କହିଦେ। କଲେଜ ଯିବୁ, ଘରୁ କିଛି ଖାଇ ଯାଇ ନଥିବୁ, କଲେଜ ଯିବୁ, ଆଗେ ଗୁପଚୁପ ଖାଇବୁ। ନାଇସ୍। ତମେ ମତେ ଗୋଟେ ଷ୍ଟୋରି କହିଛ, ମୋର ମନେ ଅଛି, ତମେ ସ୍କୁଲରୁ ଆଇଲା ପର୍ଯ୍ୟନ୍ତ ଆଗ ଗୁପଚୁପ ଖାଅ। ଗଲା ବେଳକୁ ଗୁପଚୁପ, ଖରାବେଳେ କ୍ୟାଣ୍ଟିନରେ ବରା ସିଙ୍ଗଡ଼ା, ସନ୍ଧ୍ୟାବେଳେ ଗୁପଚୁପ, ରାତିରେ ଚାଉମିନ ରୋଲ ଖାଇକି ଶୋଇବୁ। ଓହୋ। ଭାତ, ସେଉ, ଏ ଯୋଉ ଭଲ ଖାଇବା, କ୍ଷୀର ଫିର, ଏଗୁଡ଼ା ସବୁ ଏଗୁଡ଼ା କିଛି ଜଣା ନଥିଲା, ଏଗୁଡ଼ା ଜାଣି ନଥିଲା। ଆଚ୍ଛା। ଏବେ ସୋମନାଥଙ୍କର ସେଇ ପରିସ୍ଥିତି, ଆଉ କିଛି ଦିନ ଗଲା ପରେ ତାଙ୍କର ବି। ଆଉ ଗୋଟେ ଅଛି ଆମର ଉଦିତ, ଉଦିତ ଅଛି, ଉଦିତ ସେମିତି। ସେ ଯେତେବେଳେ ଘରୁ ବାହାରିଲା ବେଳକୁ ଫୁଚକା ଟିକେ ଖାଇଦେବି, ସନ୍ଧ୍ୟାବେଳେ ଟିକେ କୋଉଠି ଯାଇକି ଚାଉମିନ ଖାଇଦେବି। ହଁ। ଘର ଖାଇବା ଟୋଟାଲ। ତାଙ୍କର ଉଦିତ ଆସିଲେ କେବଳ ଚା ପିଅନ୍ତି। ଚାହାଟା ତାର ଫେଭରାଇଟ୍। ଚାଟା ପୁରା ସେ ପିଏ, ଆଉ ନହେଲେ ସବୁଠୁ ଭଲ ଭାଇ। ଆମ ଭାଇକି ଦେଖନ୍ତୁ। ଖାଲି ଭାଇର ପଇସା ଦରକାର, ଦରକାର, ଦରକାର। ଆମ ଭାଇକି ଯାହା କହିବ ସେ କୋଉଥିରେ ମନା କରିବେନି, ମୁଁ ଏଇଟା କରିବିନି କି ଇଏ ନାହିଁ। ମୁଁ ଯୋଉଟା କହିବି ସେ ସାଙ୍ଗେ ସାଙ୍ଗେ ଆସିକି ଆମ ଘରେ ପହଞ୍ଚିବ। ସିଏ ମୋର ଗୋଟେ ଫ୍ରେଣ୍ଡ, ମୋ ଭାଇ। ଭାଇ କଣ ଫ୍ରେଣ୍ଡ? ହଁ? ଭାଇ କଣ ଫ୍ରେଣ୍ଡ? ଭାଇ କଣ ଫ୍ରେଣ୍ଡ? ମାନେ ବାପାଙ୍କର ଥିଲେ ଭାଇ, ମୋର ଭାଇ, ମୋ ଝିଅର ଭାଇ, ଦେଶର ଭାଇ, ରାଜ୍ୟର ଭାଇ, ସହରର ଭାଇ, ଯେମିତି ଗୋଟେ ଭ୍ଲଗରେ ଦୁନିଆର ଭାଇ, ବିଲ୍ କ୍ଲିଣ୍ଟନର ଭାଇ, ଯେମିତି ନରେନ୍ଦ୍ର ମୋଦିର ଭାଇ, ନବୀନ ପଟ୍ଟନାୟକର ଭାଇ, ନରେନ୍ଦ୍ର ମୋଦିର ଭାଇ। ଯେମିତି ମୋ ଭ୍ଲଗରେ ଗୋଟେ ଥର କହିଥିଲେ, ମୋ ବୋଉ ମାନେ ମୋ ଆଈ, ଆଈ। ବୋଉ ମାନେ ବୋଉ। ବୋଉ ମାନେ ବୋଉ। ଦେଶର ବୋଉ, ରାଜ୍ୟର ବୋଉ, ସାରା ଦୁନିଆର ବୋଉ, ବିଶ୍ୱର ବୋଉ, ଚନ୍ଦ୍ରର ବୋଉ, ମଙ୍ଗଳ ଗ୍ରହର ବୋଉ, ନରେନ୍ଦ୍ର ମୋଦିର ବୋଉ, ନବୀନ ପଟ୍ଟନାୟକର ବୋଉ, ବିଲ୍ କ୍ଲିଣ୍ଟନର ବୋଉ, ଆମ ସନ୍ କଣ କି ମାସ୍କ ତା ନା, ଏଲନ ମାସ୍କର ବି ବୋଉ, ରାଜ୍ୟ ସାରା ସେ ଦୁନିଆ ସାରାର ବୋଉ। ଇଏ କିନ୍ତୁ ରାଜ୍ୟ ସାରାର, ଦେଶ ସାରାର ଭାଇ। ସେମିତି ଭାଇ ହଉଛନ୍ତି ସମସ୍ତଙ୍କର ଭାଇ। ମାମା, ଗୋଟେ ଜିନିଷ କହ, ମାନେ ଯୋଉ ତୋତେ ବରା ଘୁଗୁନି ଦେଖି ଡର କାହିଁକି ଲାଗୁଛି? ତୋତେ ଏଇଟା ଗୋଟେ କ୍ୱେଶ୍ଚନଟା ପଚାରୁଛି, ତୋତେ ବରା ଘୁଗୁନିକୁ ଦେଖି ଡର କାହିଁକି ଲାଗୁଛି? ସେଗୁଡ଼ା ଖାଇଲେ ଦେହ ଖରାପ ହଉଛି। ଓ, ମାନେ ୟାର ଡରେ। ବାର ବାର ମତେ ମେଡିକାଲ ଯିବାକୁ ପଡୁଛି ବରା ସିଙ୍ଗଡ଼ା ଖାଇକି, ସେଥିପାଇଁ ବରା ସିଙ୍ଗଡ଼ା ଛାଡ଼ି ଦେଇଛି। Very good. ଏବଂ ଏଇଟା ଖାଲି କିଛି ଦିନ ପାଇଁ ବନ୍ଦ ହେଇଛି, ଆଉ 2-3 ମାସ ପରେ ଆରମ୍ଭ ହେଇଯିବ। ମୋ ବାପି, ମାମା ଯୋଉ ଯାଇନଥିଲା ବୋଉ ଘରକୁ, ସେଇଠି ଖାଲି ସନ୍ତୁଳା ଖାଇକି ଆସିଛି, ସନ୍ତୁଳା। ଖାଲି ସନ୍ତୁଳା? ମୁଁ ଏଟାକୁ 1 ମନ୍ଥ ପରେ ଖାଉଛି। 1 ମନ୍ଥ ପରେ ନା? ତମେ ଗୋଟେ ଏଡିଟିଂ କରୁଛ। ବ୍ଲଗ ଦେଖି, ବ୍ଲଗ ଆରମ୍ଭ କଲାଠୁ ସୁନା ରହିକି ଖାଇଲେ ବି ନାହିଁ। ଗୋଟେ ବାଇଟ୍ ନିଅ, ସମସ୍ତେ ଦେଖିବେ। ହଉ, ଗୋଟେ ବାଇଟ୍ ନିଅ, ସମସ୍ତେ ଦେଖିବେ। Yes. ପିଆଜ। ଓ, କି ଟେଷ୍ଟି! ଓହୋ, ସେ ଏମିତି ଯାଉଥିବ, ଓ ବାପ ଲୋ। ସୋମନାଥର ପେଟ ଖରାପ ହବ। ଆଉ ଖାଇଦେଲେ କିଛି ନାହିଁ, ଯଦି ବଡିରେ ହେଇଗଲା, ମ୍ୟାନେଜ ହେଇଗଲା ତ ଠିକ ଅଛି, ନହେଲେ ପିମ୍ପଲ୍ସ ବାହାରିବ, ବହୁତ ସାରା ପ୍ରୋବ୍ଲେମ, ଗ୍ୟାସ୍ ହବ, ବହୁତ ସାରା କିଛି। ବହୁତ ଜିନିଷ ପ୍ରୋବ୍ଲେମ ଅଛି। ये बड़ी अच्छी बात कही आप। A few moments later. ତ ଆମେ ଆସିକି ଏବେ ଏସ୍ପ୍ଲାନେଡ୍ ମଲ୍‌ରେ ପହଞ୍ଚିଗଲୁ। ଯେମିତିକି କହିଥିଲି, ଇଏ ଜମା ଛାଡ଼ିବେନି ଆଜି ଫିଲ୍ମ ନ ଦେଖିଲେ। ତ ଅଫିସରୁ କାମ ଅଧା ସରିଲା, ତଥାପି ଆମେ ପଳେଇ ଆଇଲୁ ସମସ୍ତେ ଏସ୍ପ୍ଲାନେଡ୍ ମଲ୍ ଫିଲ୍ମ ଦେଖିବା ପାଇଁ। ଫିଲ୍ମ ବି ଡିସାଇଡ୍ ହେଇଗଲାଣି କୋଉଟା ଯିବୁ ବୋଲିକି। ତ ଫାଇନାଲ୍ ଗୋଟେ ନୂଆ ଫିଲ୍ମ କ'ଣ ଗୋଟେ ପଡ଼ିଛି, ତା ନାଁ କ'ଣ IB 71 ନା କ'ଣ, ସେଟା ଯିବା ଦେଖିବା କେମିତି କ'ଣ ହେଇଛି। ମ୍ୟାଡ଼ାମ୍ ଟିକେ ଆଉ ଟିକେ ସଜବାଜ ହେଇକି ବାହାରି ପଡ଼ିଲେ ଗାଡ଼ି ଭିତରୁ। ମୋ ଡ୍ୟାନ୍ସ ବିନା ଭ୍ଲଗ୍ ଅଧୁରା। ହଁ, ତ ଡ୍ୟାନ୍ସ ନା ଭ୍ଲଗ୍ ହଉଛି, ତ ପୁରା ଡ୍ୟାନ୍ସ ମାନିଆ ହେଇଯାଇଛି। Dance, dance, dance. ଚାଲ ଭିତରକୁ ଯିବା, ଦେଖିବା କ'ଣ ହଉଛି। ଏତେ ବି ଯୋଉଟା ଆମର ଫିଲ୍ମ ହଲ୍ ଭୁବନେଶ୍ୱରରେ ଅଛି, ଏସ୍ପ୍ଲାନେଡ୍ ସିନେପୋଲିସରେ ଫିଲ୍ମ ଦେଖିବାର ଗୋଟେ ନିଆରା ଅନୁଭୂତି, ବହୁତ ମଜା ଲାଗେ, ବହୁତ ମାନେ ସୋଫିଷ୍ଟିକେଟେଡ୍। ହଁ, ସୋଫିଷ୍ଟିକେଟେଡ୍ ବହୁତ, ବହୁତ କାମ୍ ଆଣ୍ଡ କ୍ୱାଇଟ୍, ମାନେ ଶାନ୍ତିରେ ଆସିବେ, ଫ୍ୟାମିଲି ସହିତ ଫିଲ୍ମ ଦେଖିକି ଯିବେ। ଯେକୌଣସି ପ୍ରକାର ଫିଲ୍ମ ବି ପଡ଼ିଥାଉ, ଦେଖିକି ଆସ। ଯେକୌଣସି ଫିଲ୍ମ ବି ପଡ଼ିଥାଉ, ମାନେ ଯେତେ ବି କ୍ରାଉଡ୍ ଥାନ୍ତୁ, ହାଉଲିଂ ଫାଉଲିଂ ବେଶୀ ନାହିଁ, ପୁରା ଆରାମସେ ଦେଖିବ, ମଜା ନେବ ଫିଲ୍ମର ଯିବ। ଆଉ ବହୁତ ସୋଫିଷ୍ଟିକେଟେଡ୍, ବହୁତ ନିଟ୍ ଆଣ୍ଡ କ୍ଲିନ୍, ବହୁତ ମାହୋଲ ଅଲଗା, ବହୁତ ୱେଲ୍ ମେଣ୍ଟେନ୍। ଆଉ ଲାଗେ ଗୋଟେ ମାନେ ଭଲ, ମାନେ ଆରିଷ୍ଟୋକ୍ରାଟ୍ ବାଲା ଫିଲ୍ମ ଦେଖିଲେ ଗୋଟେ ମଜା ଲାଗେ ଏଇ ଜାଗାରେ ଫିଲ୍ମ ଦେଖିଲେ। କିନ୍ତୁ ଗୋଟେ ଜିନିଷ ମାଇନସ୍ ପଏଣ୍ଟ, ଖାଇବା ପିଇବା ରେଟ୍ ବହୁତ ଅଧିକା। କିନ୍ତୁ ହେଲେ ତ କରି ଖାଇବାକୁ ପଡ଼ିବ, ଆଉ କ'ଣ କରିବା? बात तो सही है। Dance is your talent. ଆମେ ଏଠି, ଓହୋ, ଫାଷ୍ଟ ଇଏରେ ପଳେଇ ଆସିଲୁ, ସେ ଲିଫ୍ଟରେ ପଳେଇବା। ଆମେ ତ କ'ଣ ହଉଛୁ, କ'ଣ ତୁ ହଉଛୁ ରେ ଧନ? ଫିଲ୍ମ ଦେଖିବା ଖାଲି କହୁଛି, ଫିଲ୍ମ ଟୋଟାଲ ଦେଖିବନି, ଗଲା ମାନେ ହଲରେ ଶୋଇବ। ବେକାର ଗୋଟେ 500 ଟଙ୍କା ଟିକେଟ ତା ପାଇଁ ଖାଲି ଲସ୍। ଆମେ ଦି ଜଣ 500-500, 1000 ଟଙ୍କା ଦେଇକି ଗଲେ ଚଳିବ, ସେଇଟା ଫେର କିରଣ ହେଇଯାଉଛି, ତା ପାଇଁ ବି ଟିକେଟ କାଟିଦେବା। ଆସିବ କେତେବେଳେ? ସେ ଆସିବ, ପାହାଳ ପାଖରେ ହେଲାଣି ବା, ତା ପାଇଁ ଫେର ଟିକେଟ କାଟିଦେବାକୁ ପଡ଼ିବ। ସିଏ ତ ଘଣ୍ଟାଟେ ପରେ ଆସିବେ ତାହେଲେ, ଫିଲ୍ମ ଅଧା। ହଁ, ସେ ଅଧା ହେଲେ ଆସୁ, କ'ଣ କରିବା? ମୋ ଫିଲ୍ମ ତ କେବେ ନୁହଁ, ମୋ ଫେଭରେଟ୍ ଫିଲ୍ମ। କୋଉଟା ଫେଭରେଟ୍ ଫିଲ୍ମ? ଆରେ ଭୂତ ଫିଲ୍ମ ପଡ଼ିଲେ ନେବି, କ'ଣ ମନ ମନ ନେଇଯିବି ନା କ'ଣ? ଏବେ ଆମର ଟିକେଟ୍ ଚାଲିଛି। ଟାଇମିଂ କେତେଟା? 8:45। 8:45। ଦେଖିଲେ କ'ଣ ସିଟ୍ ଅଛି? ହ୍ୱାଇଟ୍ ଆଣ୍ଡ ଗ୍ରେ କଲର୍ ସିଟ୍ ଆଭେଲେବଲ୍। ଫାଙ୍କା ତ ଅଛି ପୁରା। ଏ ଆଇଟା ଦେଇଦିଅ ତିନିଟା। ଆଇଟା। 8, 9, 10। ନାଇଁ, ନାଇଁ, ନାଇଁ। 4, 3, 2। 2, 3, 4। ତମ ଫିଲ୍ମ ଭଲ ହେଇନାହିଁ କି ଏଇଟା? ଫାଙ୍କା ଅଛି ପୁରା। 20 minutes later. ତ ଏବେ ଆମର ଏଟା ସ୍କ୍ରିନ୍ ନମ୍ବର କେତେ ଅଛି? ସ୍କ୍ରିନ୍ 6 ଭିତରକୁ ଏଣ୍ଟ୍ରି ହେଇଯାଇଛି। ସେମିତି ନାଚ ଚାଲିଛି, ବନ୍ଦ ନାହିଁ। ଆମର ଏବେ ପପକର୍ନ କିଣା ସରିଗଲା। ସାର୍ ପଳେଇଛନ୍ତି ଆଗ ଦୁରା, ଭାବିଲେ ବୋଧେ ଫିଲ୍ମ ଷ୍ଟାର୍ଟ ହେଇଯିବ ଆଉ ଦେଖିପାରିବେନି, ମାନେ ତାଙ୍କର ମିସ୍ ହେଇଯିବ କିଛି। ଏବେ ଆମେ ଯାଉଛୁ ଏବେ ଆଉ। ଟୋଟାଲ ଦେଖାଯାଉନି କିଛି, ଏଇଟା ଯୋଉ ଲାଇଟ୍ ପଡ଼ିକି ଦେଖାଯାଉନି। ଫାଇନାଲି ଏବେ ଇଣ୍ଟରଭାଲ ସରିଯାଇଛି ସବୁ। ଫାଇନାଲି ଏବେ ଇଣ୍ଟରଭାଲ ବୋଲେ କ'ଣ ଦେଖିବ? ସ୍କ୍ରିନ୍ ଦେଖିବ? ଆରେ କିଛି ଦେଖାଯାଉନି। ସାନି ମ୍ୟାଡ଼ାମ ତ ଦେଖାଉନାହାନ୍ତି, ସାନି ମ୍ୟାଡ଼ାମ ଆସିଗଲେ ଶୋଇଲେ। ନାଇଁ, ସାନି ତ ଦେଖାଯାଉନି। ଫିଲ୍ମ ଦେଖିବା ଶୋଇବାକୁ ଆସୁଛୁ ମତେ କହିଲୁ। ସାନି, ଏପଟେ, ଏପଟେ। ଏବେ ଦେଖେ, ଦେଖା ହେଲାଣି ବା। ଆରେ ମୋବାଇଲ ବନା, ଆରେ ମୋବାଇଲ ବନା। ନାଇଁ। ଆରେ ହେ ସାନି, ଆମେ କୋଉ ପଟେ ବାହାରିଲେ କିରେ? I don't. କଣ ଖାଇବ ନା କ'ଣ? ପଳେଇବା ଘରକୁ। ମତେ ପୁରା ସେ ଯୋଉ ଗୋଟେ ଟବ୍ ପୁରା କାରାମେଲ ଖାଇକି ପୁରା ପେଟ ଫୁଲ। ଗ୍ୟାସ୍ ହେଇଗଲା। କାହିଁକି? ଆସ୍ତେ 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 ଧୁମ୍ ଧୁମ୍ କରି ଚାଲନା। ଆସ୍ତେ ଆସ୍ତେ ଗୋଟେ ଷ୍ଟେପ୍ ପକେଇ ଚାଲ। ସାନ୍ଭି ଟୋଟାଲ ପୁରା ଲାଷ୍ଟ ଶୋଇଲା ଯେ ଅଲଗା ବାର। ଫିଲ୍ମଟା ଭଲ ଲାଗିଲା ତତେ? କ'ଣ ଭଲ ଲାଗିଲା ନା? ହଁ, ବଢ଼ିଆ ଲାଗିଲା ଫିଲ୍ମଟା। ହେଲା, ଫିଲ୍ମଟା ଭଲ ଲାଗିଲା ନା? ମସ୍ତ ଲାଗିଲା ଫିଲ୍ମ। କାଲି ଆସିଥାନ୍ତେ ଆରାମସେ। କାଲି ଆସିଥିଲେ କ'ଣ ଫିଲ୍ମଟା ଭଲ ଲାଗିଥାନ୍ତା? ଏଇ ଫିଲ୍ମଟା ଦେଖିନଥାନ୍ତେ। ମତେ ଫିଲ୍ମଟା ମସ୍ତ ଲାଗିଲା। ମାନେ ଟ୍ରୁ ଷ୍ଟୋରି, ମାନେ ଯାହା ହେଇଥିଲା ସେଇ ଜିନିଷ ଦେଖେଇଛନ୍ତି। ତ ଏବେ ପୁରା ବୋରିଂ ଥିଲା। ମତେ ଭାଇ ବଢ଼ିଆ ଲାଗିଲା, ମତେ ମସ୍ତ ଲାଗିଲା ଫିଲ୍ମ। ମତେ ବିଲକୁଲ ଭଲ ଲାଗିଲା। ଜମା ବୋରିଂ କର ଭାଇ, ଫିଲ୍ମ ବୋରିଂ କଲେ ଲୋକ ରୋଷ୍ଟ କରିଦେବେ। ଇଣ୍ଡିଆ ପାକିସ୍ତାନ ଉପରେ ଫିଲ୍ମ, ପୁରା ରିଅଲ ଫିଲ୍ମ, ମାନେ ରିଅଲ ଷ୍ଟୋରି ଉପରେ। ରିଅଲ ଷ୍ଟୋରି ଥିଲା। ମତେ କିନ୍ତୁ ବଢ଼ିଆ ଲାଗିଲା ଆକ୍ଚୁଆଲି। ମାନେ ଲାଷ୍ଟ ଯୋଉ ଇଏଟା ହେଲା, ଯୋଉ ବାହାରିକି ଆସିଲେ, ମସ୍ତ ଲାଗିଲା। କେତେଟା ରାତି ବାଜିଲାଣି? 11ଟା ବାଜିଛି। ବହୁତ ଜଲ୍ଦି ଫିଲ୍ମଟା ସରିଗଲା ନା? ମାନେ 1.5 ଘଣ୍ଟାର ଛୋଟ ଫିଲ୍ମଟା। ଆଉ ସାନ୍ଭି ଲାଷ୍ଟ ପୁରା ଗୋଡ଼ ହାତ ଲମ୍ବେଇ ହେଇଥିଲା। ସାନ୍ଭି ମ୍ୟାଡ଼ାମ୍ ଆସ, ସାନ୍ଭି ମ୍ୟାଡ଼ାମ୍। ତ ଆଜିର ଫିଲ୍ମ ଦେଖା କାର୍ଯ୍ୟକ୍ରମ ସମ୍ପନ୍ନ ହେଲା। ମ୍ୟାଡ଼ାମକୁ ଟିକେ ଭଲ ଲାଗିଲାନି। ମ୍ୟାଡ଼ାମ ଆଉ ଟିକେ ଭଲ କୋଉଟା ଦେଖିବା ପାଇଁ ଗଲେ? PS2। PS2 ନଥିଲା ଆଜି ଶୋ ବା, କାଲି ଆଡ଼କୁ, କାଲି ପରଦିନ ନହେଲେ ଆଜିର। ଆଜି 8ଟା, 7ଟା ଥିଲା ଲାଷ୍ଟ ଶୋ। କାଲିକି ପରଦିନ ଆସିବା। ଆଉ ଭିତରେ ସେ ଯୋଉ କ'ଣ ଯେ କାରାମେଲ ପପକର୍ଣ୍ଣଟା ଖାଇ ପେଟ ପୁରା ଫୁଲ୍ ହେଲା, ଆଉ ଖାଇବାକୁ ଇଚ୍ଛା ନାହିଁ। ହଁ, ସ୍ୟାଣ୍ଡୱିଚ୍ ବି ଖିଆ ହେଲା। ସାନ୍ଭି ଶୋଇଛି ନା, ଦେଖିନାହାନ୍ତି। ଗୋଟେ ରେଡ୍ ବୁଲ୍ ବି ମାଡ଼ କରିଦେଲି ଡାଇଜେସନ୍ କରିଦେବ ବୋଲି, କିନ୍ତୁ ପୁରା ପେଟ ଓଭର ହେଇଗଲା, ଯାଇକି ଆଉ ଖିଆ ଖି ହେଇପାରିବନି, ଡାଇରେକ୍ଟ ଶୋଇଲା। ତ ଆଜିର ବ୍ଲଗ୍ ଟିକେ ଏଇଠୁ ଏଣ୍ଡ କରିବା। ଆଉ ନା କ'ଣ କହିବ? ଶୋଇବା, ନିଦ ଲାଗିଲା। ଆଜିର ବାତାବରଣ ବକ୍ତବ୍ୟ ଶେଷ ହେଲା, ବ୍ଲଗ୍ ଏଇଠି ଏଣ୍ଡ ହେଲା। ସମସ୍ତଙ୍କୁ ଧନ୍ୟବାଦ, thank you so much, good night. ସେଥିରେ କ'ଣ ଅଛି ରେ ଟିଫିନରେ? Good night, love you all, ଜୟ ଜଗନ୍ନାଥ, ନମସ୍କାର, ଟାଟା, ବାଏ ବାଏ। ଚ୍ୟାନେଲକୁ ଦେଖନ୍ତୁ, ସବସ୍କ୍ରାଇବ୍ କରନ୍ତୁ। ଦେଖିବେ, ଦେଖିବେ, ଯେ ଦେଖିଲେ ସେ ଦେଖିଲେ, ଆଉ ଦେଖିବେ। ଦେଖ ନ ଦେଖ, ଗୋଟେ ଖୁସି ଆଉ। ନମସ୍କାର, ଜୟ ଜଗନ୍ନାଥ, ବାଏ ବାଏ। ଯେବେ ଯେବେ ମୁଁ ଚାଲୁଛି ରେ ବାଟ।